ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛୁଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ତ ଆଜି ଫେର୍ ଆମେ ଯାଉଛୁଁ ଗୁଟେ ନିକେ। ତ କେନ୍କେ ଯାଉଛୁଁ, ବ୍ଲଗ୍ରେ କଣ୍ଟିନ୍ୟୁ ଥୁନ୍, ଜାନି ପାରବେ। ଆଉ ଦେଖୁନ୍, ଇଟା ବରଗଡ଼ରୁ ବାହାରିଲୁ ଏବେ। ଆଉ ଇଟା ଗାନ୍ଧୀ ଛକରେ ଯେନ୍ ଟ୍ରାଫିକ୍ ପୋଷ୍ଟ ଅଛେ, ହେ ଜାଗାକେ। ଆଉ ସାମ୍ନାରେ ଥିଲା ମଥୁରା ନଗରୀର ଗେଟ୍ ବଡ଼ଟା, ଯେନ୍ଟା ବନା ହେଇଛେ କି ଏବେ ନୂଆ ନୂଆ ଧନୁଯାତ୍ରା ଟାଇମ୍ର। ତ ଏଇଟା ଆଗକେ ପଲେଇ ଆସିଲୁ ନା, ଦେଖୁନ୍ ଭଟଲି ଛକ ପଡ଼ବା ଇହାଦେ। ଆଉ ଆଜି ଆମେ ଯାଉଛୁଁ ଫେର୍ ଗାଁକେ, କାମଟେ ଅଛେ। ତ କାଁ କାମ ଅଛେ, ମୁଇଁ ଆଗକେ ଆପଣମାନଙ୍କୁ ବତାମି ବ୍ଲଗ୍ରେ। ତ ଚାଲୁନ୍, ରାସ୍ତାର ନଜାରା କିଛି ଏନ୍ତା ଅଛେ ଦେଖୁନ୍। ଆଉ ଏଇଟା ଦେଖୁନ୍, ପଲେଇ ଆସିଲୁ ନ ଗୋପପୁର, ଯେନ୍ଟା କି ଅମାପାଲି, ଧନୁଯାତ୍ରା ଟାଇମ୍ରେ ହେସି। ଗୋପପୁର ଅମାପାଲିକେ କହେସନ୍। ତ ଚାଲୁନ୍ ଯିମା ଘରକେ। ଆଉ ଆଜି ଆମେ ଗାଁକେ ଯାଉଛୁଁ, ବେଲେ ମୋର୍ ଶାଶୁଘର ଗାଁ। ହଜବେଣ୍ଡ ମୁଇଁ ଦୁଇ ଜଣ ଏକା ଯାଉଛୁଁ ନ। ଟାଇମ୍ ହେଇଯାଇଥିଲା ନ, ଏଇଟା 10 କି 11 ଆଡ଼କେ ହେଇଥିଲା। ଆର୍ ବାହାରିଛୁଁ। ଛୁଆମାନେ ନି ଯିବାର୍, କାମରେ ଟିକେ ଯାଉଛୁଁ। ତ ସାଙ୍ଗମାନେ ଦେଖୁନ୍, ଇଟା ଆମର୍ ଗାଁକେ ପହଞ୍ଚି ଆସ୍ଲୁନ ଆମେ। ଆଉ ଆଜି କିନି ପାଗ୍ ପୁରା କ୍ଲିୟର କରିଥିଲା, ହେଥିର୍ ଲାଗି କିନି ରାସ୍ତାର ନଜାରା କେତେ ମସ୍ତ ଲାଗୁଛେ ଦେଖୁନ୍। ଆଉ ବାଦଲିଆ ପାଗ୍ କରିଥିଲା କିନି, ଆରୁ ପୁରା ମେଘ ବି ନି ଥାଇ ଉପରେ, ବେଲେ ଭଲ୍ ଲାଗୁଥିଲା, ମସ୍ତ ଲାଗୁଛେ ଦେଖିକରି ନଜାରା କିନି ଖୁସ୍ ଲାଗି ଯାଉଥିଲା। ଆଉ ଇଟା ଦେଖୁନ୍, ଆମର୍ ଗାଁ ଭିତରକେ ଏଣ୍ଟ୍ରି କଲୁ। ଇଟା ସାଇଡ୍କେ ଅଛେ ସ୍କୁଲ, ଆମର୍ ଗାଁର ସ୍କୁଲ, ଛୁଆମାନେ ପଢ଼ସନ୍ ଯେନ। ତ ଚାଲୁନ୍ ଘରକେ ଯିମା। ଏ ମା ଗୋ, ଆଚାର ଖାଇଛନ୍ କେରେ? କିଏ ଆଡ଼େ ଅଛନ୍ତି? ହଁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁ। ତ ଏଇଟା ଘରକେ ପହଞ୍ଚି ଆସିଲୁନ ଗାଁକେ, ଆଉ ଆପଣମାନେ ତ ଦେଖିଲେନ। ଆଉ ଇନ କିନି ଆଜି ଗଙ୍ଗା ଭୁଜିଟେ ଅଛେ, ବେଲେ ହେଥିଲାଗି ଆସିଛୁଁ। ତ ଚାଲୁନ୍, ବ୍ଲଗ୍ରେ ଜୁଡ଼ିଥାଉନ୍। ତ ସାଙ୍ଗମାନେ, ଇଟା ଦେଖୁନ୍, ଆମର ଫିରବାର୍ ଟାଇମ୍ ହେଇଯାଇଥିଲା ନ ବରଗଡ଼କେ। ବେଲେ ଇଟା କିନି ସାବିତ୍ରୀ ଅମାବାସ୍ୟାର আগর ଦିନ ଆମେ ଗାଁକେ ଯାଇଥିଲୁ, ତ ହେ ଦିନର ବ୍ଲଗ୍ଟା ଇଟା ରହିଯାଇଥିଲା। ତ ଇଟା ଆମର୍ ମା କିନି, ମୁଇଁ ପୂଜା ସବୁ ବର୍ଷ କରି ଯାଏସି ଗାଁକେ, ବେଲେ ଇଟା ସବୁ ସଜ୍ କରିଥିଲି ନ, ଦନା ଆଉ ଖଜୁର, ଚାର୍, ଜାମ୍ ସବୁ ଆନିକି ରଖିଥିଲି, ଆମ୍, ଫଲମୂଲ ଯାହା ମିଲସି ଗାଁ ନ ବଲୁନ୍ ତ ରଖିଥିଲି। ବେଲେ ପୂଜା କରି ଆଏବା ବୋଲିକରି, ବେଲେ ମୁଇଁ ବୋଇଲି, ମୁଇଁ ଆଉ ନି ଆସେନ ଇଥର ପୂଜା କରି ଆଉ ବୋଇଲି। ବେଲେ ହେଟା, ନେବୁ କେଁ ଦନା ବୋଇଲେ, ଆର୍ ହେଟା ସବୁ ଜୁଗରେଇ ଦଉଛନ୍। ତ କେତେ ନେବୁ ବୋଲି ହେଟା ମତେ ପଚରୁଥିଲେ, ଏତେ ନେଲେ ହେବା କେଁ ବୋଲୁଥିଲେ ଯେ, ହଁ ଦେଇଦିଅ, ଯେତେ ନେମି ନେମି ବୋଇଲି। ଆର୍ ହେଟା ଭରି ଦଉଥିଲେ ସବୁ ବେଗ୍‌ରେ। ଆଉ ଆମେ ଯେନ୍ ଗଙ୍ଗା ଭୁଜି ଘର୍ ଯାଇଥିଲୁ, ହେନ ଆଉ ମୁଇଁ ଭିଡିଓ କିଛି ନି ବନେଇ। ଆଉ ହେନ୍ତା ଜାଗା ମାନକୁ ଗଲେ ଭିଡିଓ ବନାବାର୍ କେ ଇଚ୍ଛା ନି ଲାଗେ, ତ ହେଥିର୍ ଲାଗି ନି ବନେଇ। ଆଉ ଲୋକ୍ ବି କହେବେ ନା, ଏନ୍ତା ଠାନ ବି ଭିଡିଓ ବନେଇ ପକଉଛେ ବୋଲି। ତ ବିନା ପରମିସନରେ କାହାର ଭିଡିଓ ବନାବାର୍ କେ ମତେ ପସନ୍ଦ ନିନ, ତ ହେଥିର୍ ଲାଗି ମୁଇଁ ଭିଡିଓ କିଛି ନି ବନେଇନ ହେନଟା। ତ ଚାଲୁନ୍, ମା ପ୍ୟାକିଂ କରିଦଉଛନ୍, ତାପରେ ଆମେ ଇନୁ ଘରକେ ଯିମୁନ। ଆଉ ଟାଇମ୍ ହେଇଯାଇଥିଲାନ 4। ବୁଢ଼ା ବି ଶୋଇଯାଇଛନ୍। ସେ ସପୁରୀ ଭଲ? ଅମୁଲ ବଡ଼ା ଗୁଟେ ପାଚଲାଟା ହେଇଥିଲା ଠିକ୍। ପାଚଲାଟା ତ ନାଇଁ। ତ ସାଙ୍ଗମାନେ, ଆମେ ଘରକେ ପଲେଇ ଆସିଲୁନ ବରଗଡ଼କେ। ଆଉ ମେଘ ଉଠାଲା ଯେନ୍ତା ହେଇକିନି ସେନ୍ତା ବାହାରିକିରି ଭାଗି ଆସିଲୁ। ବାଟ ସାରା ପୁରା ବହୁତ ଜୋରରେ ବର୍ଷା ହଉଥିଲା। ଆମେ କିନି ସେମାନଙ୍କର ଘରନ ଆଉ କିଛି ବି ଭିଡିଓ ନି ବନେଇନ। ଆଉ ହେନ୍ତା ଜାଗାକେ ଯିବ ଆଉ ଭିଡିଓ ବନାଲେ ଟିକେ ଭଲ୍ ନି ଲାଗେ, ହେଥିଲାଗି ଆଉ ନି ବନେଇନ। ଭୁଜି ଭୁଜା ଖାଇକରି ଆସିଥିନୁ ଏକା ତାକର୍ ଘରନୁ। ଆଉ ଘରେ ଟିକେ ବେଲ୍ ରହେନୁ, ଆଉ ତାପରେ ଏଇଟା ବାହାରିକି ପଲେଇ ଆସିଛୁ। ଇହାଦେ ହେଇଗଲାନ 4। ତ ଚାଲୁନ୍, ବର୍ଷା କେନ୍ତା ହଉଛେ ମୁଇଁ ଦେଖଉଛେଁ ଆପଣମାନଙ୍କୁ। ଆଜି ୱେଦର ପୁରା ମସ୍ତ କରିଛେ ଏଟା। ବଡ଼ ପୁରା ବର୍ଷା ହେଇଛେ, ଇହାଦେ ଛାଡ଼ିଛେ ଏଟା। ଆଉ ବହୁତ ଜୋରରେ ବର୍ଷା ହେଇଛେ। ଆମର ଇଟା ତ ସବୁ ଉଦା ହେଇଯାଇଛେ, ଦେଖୁନ୍, ପାଣି ଛିଟା ମାରୁଛେ। ଛାଡ଼ଲାନ। ଅଛି, ମୁଇଁ ଶୁଇମି ଟିକେ। ଝୁମରା ଝୁମରା ଲାଗୁଛେ। ତ ସାଙ୍ଗମାନେ, ଇହାଦେ ଦେଖୁନ୍ ହେଇଯାଇଥିଲାନ ସନ୍ଧ୍ୟାର ଟାଇମ୍, ଆଉ ମୁଇଁ ବ୍ଲଗ୍ ଏଣ୍ଡ ନି କରିଥାଇ ବେଲେ ଇଟା ଇହାଦେ ଏଣ୍ଡ କରମାନ। ତ ଇଟା ଦେଖୁନ୍, ଡିନର ବନାବାର ଲାଗି ରେଡି କରିଦେଇ ସାରିଲିନ, ଅଟା ଚିକି କରି ରଖିଦେଇଛେଁ, ଆଉ ଇଆଡ଼େ ବନଉଛେଁ ଅଣ୍ଡାର ଭୁଜିଆ। ତ ଆଜିର ବ୍ଲଗ୍ ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟରେ ବତାବେ। ଆଶା କରୁଛେଁ ସମସ୍ତଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା ତ ଗୁଟେ ଲାଇକ୍ କରିଦେବେ, ସାଙ୍ଗସାଥିମାନଙ୍କ ସାଙ୍ଗେ ଟିକେ ସେୟାର କରିଦେବେ। ତ ଫେର୍ ଗୁଟେ ନେକ୍ସଟ ବ୍ଲଗ୍‌ରେ ଦେଖା ହେମା। ଆଜି ଲାଗି ମୁଇଁ ରହିଲି, ଟାଟା।